ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଇତି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରତ୍ୟୁଷ କ୍ରିଏସନ୍କେ। ଆଶା କରୁଛେଁ ଆପଣମାନେ ସଭେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ଦେଖୁନ୍, ଇଟା ଆମେ ସବୁ ରନ୍ଧାବଢ଼ା କଲା ବେଲେ ପ୍ରତ୍ୟୁଷ ଯାଇକରି କେନୁ ପୂଜା କରୁଛେ ଯେ, ଚାଲୁନ୍ ଦେଖମା। ଓଲ ଲଗେଇନି ଟିକେ। କଲୁ ଓଲ ଓଲ। ଫୁଲ ମଖେଇ ନେ। ହଁ, ନମ କରିନେ, ଜେଜେ କରିନେ। ହଁ। ସେ ଆଡ଼କେ ଆ, ହେ ଆଡ଼କେ ଆ, ହେ ଆଡ଼କେ ଆ। ଆ, ହେ ଆଡ଼କେ ଆ, ଜେଜେ କରବୁ। ଝି କାଁ ବୋଲୁଛନ୍ ରେ ବାବୁ? ମୁଇଁ ଓଲ ଓଲ କରୁଛେଁ ବଲ୍, କହିନି ତ ବେଟା। ତୋର୍ ବାଲ୍ଟି ନ ଆନି ବୁଝା ସୁନା। ସେ କୁନୁ ବାଲ୍ଟି ନ ତୋର୍ଟା ଆନି ବୁଝା। ସେଲୁ ଓଲ ଓଲ କରି। ହେଁ?